ଆରେ କାଲିଆ ଭାଇ, ବହୁତ ଦିନ ପରେ। ଆରେ ବ୍ରୋ, ବହୁତ ଦିନ ପରେ ଦେଖିଲି ଭାଇ ତୋତେ, ପୁରା ବହୁତ ଖୁସି ଲାଗଲା। ବଡ଼ ବଡ଼ ହେଇଗଲନ ହୋ। ଏ, ଶୁନ ତ, ହଁ। କାଣା ପାର୍ସଲ ପାର୍ଟି ଆଇଥିଲୁ କାଁ? ଏ, ବୋରେ ଏଟା ସେ। କାର ଘରକେ ଆନିଥିଲେ? ସେ ମିସ୍ ସପନା କୁଇନ୍ ପରେ ହୋ। ମିସ୍ ସପନା କୁଇନ୍ ଯାଇଥିଲୁ? ହଁ। ସପନା କୁଇନ୍ ଗୋଟେ, ଏସ୍ କୁଇନ୍ ଏଟା। ଆବେ, ହେଟା ଗୁଟେ ଆମର ଗାଁର ଗୁଟେ NRI ଟେ, ବୁଝିଲୁ କି ନି? ହଁ। ରାତିର 12 ବଜେ ମେସେଜ କଲେ ବି ରିପ୍ଲାଏ। ଏଟାକେ ଯିଏ ନା ଇନଷ୍ଟାଗ୍ରାମରେ ମେସେଜ କଲା, ହଁ। ଛୁଆ ନୁ, ବୁଢ଼ା ନୁ, ଯିଏ, ହଁ। ସାଲା ସବକୁ ଦେସି ରିପ୍ଲାଏ, ବୁଝିଲୁ କି ନି? ରିକ୍ୱେଷ୍ଟ ବି ନାଇଁ ପଡ଼ି କାହାକେ, ଜାଣିଛୁ କି? ହେନ୍ତା? ହଁ। ସାଙ୍ଗେ ସାଙ୍ଗେ ସିନ୍ କରୁଛନ୍। ଏକ ନମ୍ବର ସାମାନ ଟେ ଗୋ ମା। अबे साले। ମତେ ତ ଲଭ୍ ହେଇଗଲା ଗୋ ଭାଇ। ଇ ସାଲା ଫାଲତୁ ଧର ନାଇଁ ପଡ଼, ମୋର କଥା ବୁଝ। ଏଟାକେ ଲଭ୍ ଫଭ୍ ନାଇଁ କର ସାଲା, ବୁଝିଲୁ କି ନି? ଏଟା ଗୁଟେ NRI। NRI ଟି? ହଁ। 12 ଲୋକ ନେ କଥା ଲାଗ୍ସି। 12 କାଣା, 25, 26 ଲୋକ। କାଣା ରେ ଭାଇ? କଥା ଲାଗୁନୁ। ମୋର କାମ ପଟଲେ ଗଲା। ମୋର କଥା ମାନ, ତୁଇ ଲଭ୍ ଫଭ୍ ନାଇଁ କର, ତାକେ ତୁଇ କେତେ ଥର କହେମି ଆରେ, NRI ରେ ଭାଇ। ଏ ଭାଇ, ଭଲ୍ ଟିକେ ପାଇମି, ଖାଲି ଟିକେ ପାଇମି। ହାଁ? ଟିକେ ପାଇମି। କାଁ କରମା? ଭଲ୍ ଲାଗୁଛେ ହେଲେ କର, ଆର୍ କାଁ କରମା ଭାଇ? ତୁମକୁ ବିୟର ଟେ ପିଆମି, ଓକେ ତ? ଆରେ ବ୍ରୋ, ହେଟା ବୋଲେ ସାଙ୍ଗେ ଚାଲ। ଏ OTP ନାଇଁ ଯାଇ, ର, ର, ମେସେଜ ଟେ କରସି, ରିପ୍ଲାଏ ଦେବା। ଦେ, ସବକୁ ତ କେତେ ଏବେର କହେମି ସାଲା, ଛୁଆ ନୁ ବୁଢ଼ା ନୁ ସବକୁ ଦେସି ରିପ୍ଲାଏ। ମା ବୋଲ। अरे कसम से, तेरा कसम। କର। ଦେଖ, ସାଙ୍ଗେ ସାଙ୍ଗେ ସିନ୍ କଲା, ଦେଖ। କହେସି ରେ ଭାଇ ମୁଇଁ। ସତେ ବୋ? ହଁ, ହେନ୍ତାଟା ହେ। ସାଙ୍ଗେ ସାଙ୍ଗେ ଦେଖ ରିପ୍ଲାଏ। ବୋଲେ ଯାହାକେ ଦେଖିସି ତାହାକେ ଭଲ ପାଇସି ବୋଲ। ଅବ ହେଟା ଗୁଟେ NRI ରେ, ତ ନାଇଁ କହୁଛେଁ, ପହଲାରୁ କହୁଛେଁ NRI ବୋଲି। ଆହା। କଲ୍ ଟେ କଲେ ରିପ୍ଲାଏ ଦେବା। ମାର। ହଁ, କରମି? ଫୋନ କର। ଡର ଡର ଟିକେ ଲାଗୁଛେ। କିଛି ନାଇଁ ବୋ, ଆମେ ଅଛୁ, ତୁଇ ଫୋନ କର। ଭାଇ, NRI ତୁଇ ମାର ନ। NRI ବୋଲ ନି କାଁ? ଦେଖ, ଫେର୍ କାନେ ଗୁଟେ କଥା ଲାଗୁଛେ। କହିଲି କି ନି? ଛୁଆ ନୁ, ବୁଢ଼ା ନୁ, ଯେତେ ଲୋକ ଅଛନ୍ ନା ଆମର ଗାଁରେ, ଆର୍ ଆମର ପାଖା ଆଖା ନା ଯେତେଟା ଗାଁ, ସବକର୍ ସାଙ୍ଗେ କଥା ଲାଗ୍ସି। ସଭେ ଭନ୍ନା ହେଇଗଲେ ନା। ସଭେ ଭୁଗ ପାଇସାରିଲେ। ଖାଲି ଆମେ ତ ଖାଲି ବେକାରୀ। କାଁ କରବୁ କହ? ଉଠା, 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 ଜଲଦି ଉଠା। ହ୍ୟାଲୋ। ହ୍ୟାଲୋ। ହଁ, କିଏ? ଏଛେନ୍ ଯେ ସେ ପାର୍ସଲ ବାଟି ଆଇଥିଲି। ଓହୋ, ପଇସା ନେବ କାଁ? ନାଇଁ, ପଇସାର କଥା ନାଇଁ କହବାର୍। ନାଇଁ ଦେଲେ ବି ଚଲବା। अबे साले। କାଁ ହେଲା କୁହ? ଆକ୍ଚୁଆଲି ନା, ତୁମକୁ ଦେଖଲା ପରେ ମତେ ଗୁଟେ କେନ୍ତା କେନ୍ତା ଲାଗୁଛେ। ତା ମାନେ ମୋର अंदर का ब्लड पूरा गरम हो गया है। अबे साले। ମା, ସତେ କାଁ? ପୁରା ମୁଇଁ ତୁମକୁ ଭଲ ପାଇଗଲିନି। ଯେନ୍ ମୁଇଁ ତମକୁ ଦେଖଲି ନା ପହଲା ପହଲା, ମତେ ବି ପ୍ୟାର ହେଇଗଲା ସତେ ଯେ। ଶୁନ ତ। ତୁମକୁ ଟିକେ ରାତିରେ ଦେଖମି ବୋଲୁଛି। ରାତିରେ କାଏଁ ଯେ? ନା, ନା, ରାତିରେ ବି ହେନ୍ତା ଜଲୁଥିବ କାଁ ବୋଲିକିରି ଭାବୁଥିଲି ମୁଇଁ। ହଉ, ଠିକ୍ ଅଛେ, ସିନା ରାତିରେ ଆସବ ସେ ଆଉ। ସତେ ଆଇମି? ହଁ, ହଁ, ମୁଇଁ ରଖୁଛେଁ, ମୋର୍ ବାପା ଆସିଲେନ। ହଉ, ହଉ, ରଖୁଛେଁ, ରଖୁଛେଁ।